କେତେ ସୁନ୍ଦର ଲାଗୁଛେ। ମୁଇଁ ଆପଣମାନକେ ଗାଡ଼ିରୁ ଉତରି କରି ଦେଖେଇ ଦଉଛେ ଆପଣମାନକୁ। ଚାଲ, ଆପଣମାନକେ ଦେଖେଇ ଦଉଛେ। ଆସ। ଚାଲ, ଆଗରେ ଆଗରେ ଚାଲ। ଗାଡ଼ି ଦେଖିକରି ବେଟା, ହେଁ। ଚାଲ। ବହୁତ ମଜା, ଭଲ ଦିଖୁଛେ, ବଢ଼ିଆ ଲାଗୁଛେ ନା। ସାଇଡରେ ଦେଖ, ବହୁତ ଭଲ ଦିଖୁଛେ। ଆଉ ହେଦି ଦେଖ, ପୁରା ଭଲ ଦିଖୁଛେ। ଦେଖ, ଦିଶାନ କାଁ କରୁଛେ ଯେ। ଇନ ଗୁଟେ ଛୋଟ ମନ୍ଦିରଟେ ଅଛେ। ଦେଖୁନ୍। ଜଙ୍ଗଲ ଅଛେ। ଦେଖ, ପୁରା ଜଙ୍ଗଲ ହିଁ ଜଙ୍ଗଲ ଅଛେ। ଦେଖ, ଏଟା ମୋର ବେଲ୍ଟ ଖୁଲି ଯାଇଛେ, ହେଥିର୍ ଲାଗି। ଭିଡିଓ ବନଉଛେ। ଆଉ ହେନ ବି ଦେଖ, ପାହାଡ଼ି ଅଛେ। ପୁରା ଜଙ୍ଗଲ ହିଁ ଜଙ୍ଗଲ। ତା ବାଟରେ ଟୋଲ ଗେଟ୍ ପଡ଼ିଛେ। ଆମେ ରାଉରକେଲା ପହୁଞ୍ଚି ଗଲୁନ। ଦେଖ, ଝରକାର କେନ୍ତା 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 ଫିଲ୍ ଅଛେ ଯେ। ହେଦି ଦେଖ, ବଲ୍ ମାରୁଛେ ଗୁଟେ। ଦେଖ, ଏଟା ଗାଦା ଆଏ, ବହୁତ ବଡ଼ ବଲ୍। ଆଉ ଦେଖ ଆଗେର ନଜାରା। ବହୁତ ଜଲଦି ଆପଣ ମାନକେ ମଲ୍ ଦିଖାମି। ପୁଜି ଗଲୁ ପୁଟନ ମଲ୍। ଏସନ୍ ଏଣ୍ଟ୍ରି ମାରୁଚୁନ୍। ପାର୍କିଂ ଆରେ ଗାଡ଼ି ରଖମୁ। ଆପଣ ମାନେ ଭିଡିଓରେ ଦେଖୁନ୍। ଆମେ ଉତରମୁ, ଟିକେ ଟିକେ ଗାଡ଼ି ରଖମା, ତାପରେ ମଲ୍‌କେ ବସ୍। ପହଞ୍ଚି ଗଲୁ ନା। ଦେଖ, ଆମେ ଏଇଟା ଲିଫ୍ଟର ଉପର ଯିମା। ଦେଖ, ଏଇଟା ମଲ୍ ଆଏ, ମଲ୍‌ରେ ପହଞ୍ଚି ଗଲୁ ନା। ଦେଖ, ଉପରେ ଫ୍ଲୋରରେ ଗେମ୍ ଜୋନ୍ ଅଛେ। ଶୋଇ ପଡ଼ିଛେ। ଏଇଟା କଣ? ଦେଖ, ଏବେ ସାର୍ଟ ପ୍ୟାଣ୍ଟ ପିନ୍ଧବାର ବାଲା, ଏଇନ ମଲ୍ ଅଛେ, ସାର୍ଟ ପ୍ୟାଣ୍ଟ ଏସନ୍ ଘିନମା ଆମ ମାମାର। ଏସନ୍ ସାର୍ଟ ପ୍ୟାଣ୍ଟ ଘିନି ଦେଲୁ ନା, ଏସନ୍ କର୍ମର ଫିଲ୍ମ ଦେଖି ଯାଉଛୁନ୍। ଦେଖ, ଏଇଟା ଉପରେ ଯିମା ଏସନ୍ ଲିଫ୍ଟରେ, ସିଢ଼ିରେ। ଏଇଟା ଗୁଟେ ଲିଫ୍ଟ ଆଏ। ଦେଖ, ଟ୍ରେନ୍ ଦେଖ ଛୁଆମାନଙ୍କର। ଦେଖ ବାପା, ବାପା ତ ନିଚେ ପଡ଼ିଗଲା, ଆମେ ତ ଉପର ଚଢ଼ଲାନ। ଏଇଟା ମୁଇଁ, ଦେଖ ନୂଆ ସାର୍ଟ ପ୍ୟାଣ୍ଟ। ଦେଖତେ ଯାଅ ଫ୍ରେଣ୍ଡସ୍। କହିଛେ, ଦେଖ, ଗେମ୍ ଜୋନ୍‌ରେ ପହଞ୍ଚି ଗଲୁ ନା। ଦେଖ, ଇଟା ବେଶୀ ପଇସା ଲାଗୁଛେ ତ, ହେଥିର୍ ଲାଗି ଆମେ ଇନ ନାଇଁ ଖେଲୁଛୁ। ଦେଖ, ଇନ ଖେଲବାର୍ କେ ଜିଦ୍ଦି କରୁଛେ। ଆଉ ଦେଖ, ଇଟା ଗେମ୍ ଜୋନ୍ କେନ୍ତା ଅଛେ ଯେ, ବଢ଼ିଆ ବଢ଼ିଆ ଗେମ୍ ଅଛେ। ଆଉ ଦେଖ, ଇଟା ସିଢ଼ି କେନ ଯାଉଛନ୍ ଲୋକ ବାଦେ। ଆଉ ଦେଖ, ଇଟା ଘୋଡ଼ା ବାଲା ଏ। ଦେଖ, ଇଟା ଘୋଡ଼ା କେନ୍ତା ଯାଉଛେ ଯେ। ଆଉ ଦେଖ, ଇ ଦେଖୁନ୍, ନୂଆ ନୂଆ ଗେମ୍ ଅଛେ। ତାପରେ ଦେଖ, ଇ ପିଗ୍ ବାଲା ଗେମ୍ ତ ବହୁତ ହି ମୁସ୍କିଲ ଅଛେ। ଆମର ପାଖେ ଏକ ବି ପଇସା ନାଇଁ ନା ବେଲେ ଇଟା ନାଇଁ ଖେଲି ପାରବୁ। ଇଟା ଦେଖ, ଦିଶାନ ମୋର୍ ପାଖେ କାଁଟା କରୁଛେ ଯେ, ଆଉ ଦାଦି ଦେଖ ଖଡ଼ା ହେଇଛନ୍ ଇନ। କହ, ବେଶୀ ପଇସା ଲାଗୁଛେ ତ, ହେଥିଲାଗି କେ ବି ନାଇଁ ଖେଲବାର୍। ଦେଖ, ବାବୁଟା ଶୋଇଗଲା। ବହୁତ ପଇସା ବେଟା, ବହୁତ ପଇସା କହୁଛ। ନାଇଁ କହ। ଦେଖ, ଏଇଟା ଭୂତ ବାଲା, ଯିବାର ବାଲା, ଭୂତ ବାଲା ଆଏ। ଲେକିନ୍ ଛୁଆ ମାନକେ ଇନ ତ ନାଇଁ ନେବାର୍ ନ। ଆଉ ଦେଖ, ଲାଇଟ୍ କେନ୍ତା କେନ୍ତା ଜଲୁଛେ ଯେ, ତାର୍ ମାନେ କେନ୍ତା ଅଛନ୍। ଦେଖ, ଏଇଟା ଫିର୍ ସେ ଆଇଗଲୁ ମଲ୍, ଇଟା ଗେମ୍ ଜୋନ୍ ରେ। ଦେଖ, ଏଇଟା ମମ୍, ଦେଖ, ଏଇଟା କେନ୍ତା ଖେଲୁଛେ ଯେ। ବାବୁ ଦେଖ, ଉଠିଗଲା, ଏନ୍ତା ଦେଖୁଛେ। ଆଉ ମୁଇଁ କାଣା କରମି? ଗେମ୍ ବି ତ ଗେମ୍ ନାଇଁ ଖେଲି। ଇଟା ଟିକେ ଭୁକ୍ ଲାଗୁଥିଲା ତ ଆମେ ନ ଚିଲି ଚିକେନ ମଗେଇଥିଲୁ, ହେଥିର୍ ଲାଗି ଇନ ବସିଛୁଁ। ତାପରେ ଆମେ ମୁଭି ଦେଖିଥିମା। କର୍ମ ଫିଲ୍ମ। ଯେତେବେଲେ ୱେଟ୍ କରୁଛୁନ୍, ହେତେବେଲେ ଚିଲି ଚିକେନ ନାଇଁ ଯିବା। ଏସର ବାପା ଭିଡିଓ କରୁଛନ୍, ମାମା ତ ଭିଡିଓ କରୁଥିଲେ। ଦେଖ ତ ବାବା ଆଉ ଦିଶା ଆଉ ହେଟା ଦାଦି। ମାମା କେତେ ଖୁସି ଲାଗିଗଲା, ଆଜି ତ ଚିକେନ ଚିଲି ମଗାବେ। ଆଉ ଦେଖ, ମାମା ତ ଏନ୍ତା କରୁଛନ୍। PVR ଦେଖୁଥିବେ ଆପଣମାନେ, ଇଟା ମୁଭିର ଶୋ ଆଏ। ଆମେ ଆଜି କର୍ମ ଫିଲ୍ମ ଦେଖମା, ହେଥିର୍ ଲାଗି ୱେଟ୍ କରୁଛୁଁ। ଆପଣମାନକେ ଲାଷ୍ଟ ତକ୍ ଦେଖାମି। ବାପା, ମୁଇଁ ତ ଚିକେନ ରୋଲ। ଯେଟା ମଙ୍ଗା ହେଇଛେ। କାଣା ଅର୍ଡର ଦେଇଛେ? କାଣା ଅର୍ଡର ଦେଇଛେ? ବାପା। ଦେଖ, ଆମେ ପହଞ୍ଚି ଗଲୁ ନ ମୁଭିରେ। ଷ୍ଟାର୍ଟ ହେଇଗଲା, ଦେଖୁନ୍। ଦାଦି ବସିଛନ୍, ମୁଭି ଦେଖୁଛନ୍। ଇଟା ବାବୁକେ ଧରିଛନ୍ ବାପା ତ। ଆଉ ଦେଖ, କର୍ମ ଫିଲ୍ମ ଷ୍ଟାର୍ଟ ହେଇଗଲା। ଆଉ ମୁଇଁ ବି ଦେଖ, ମୁଇଁ କେନ୍ତା ବସିଛେଁ ଆଉ ଦେଖୁଛେଁ। ମାମା, ବାବୁ କେନ୍ତା କାନ୍ଦୁଛେ ଦେଖ ତ। ଦାଦି ପକଡ଼ଲେ ଆଉ ମାମା ଭିଡିଓ କରୁ। ଆପଣମାନକେ ଯେନ୍ତା ଭଲ୍ ଲାଗଲା, ନିଚେ ଯାକେ ଲାଇକ୍ ବଟନ୍ ଦବାଇ ଦେବ ଆଉ ସବସ୍କ୍ରାଇବ୍ ବଟନ୍ ବି ଦବାଇ ଦେବ।